Hello viewers, welcome to my channel Sonali Rupali Sambalpuri vlog. ଆପଣମାନେ କେନ୍ତା ଅଛନ୍? ମୁଇଁ ଭଲ୍ ଅଛେଁ। ଏବେ ହଉଛେ ସନ୍ଧ୍ୟା 7:30। ମୁଇଁ ସକାଲୁ ତ କିଛି ଭିଡିଓ ନି କରି, ଭାବନି ଚାଲୁନ୍ ସନ୍ଧ୍ୟାରେ ଟିକେ ମୋର୍ ଭିଉଅର୍ସ ମାନଙ୍କର ସାଙ୍ଗେ କଥା ହେଇଦେସି। ଆପଣମାନେ ଭଲ୍ ନି କରବାର୍, ସବସ୍କ୍ରାଇବ୍ କରବାର୍ ନି ମୋର୍ ଚ୍ୟାନେଲ୍କେ। ପ୍ଲିଜ୍ ମୋର୍ ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରୁନ୍, ଲାଇକ୍, ସେୟାର, କମେଣ୍ଟ କରିଦଉନ୍। ମୁଇଁ 2 ଦିନ ହେଲାନ ଭିଡିଓ ଛାଡ଼ି ନି ପାରୁଥାଇ, କାରଣ ମତେ ଟିକେ ଭଲ୍ ନି ଲାଗୁଥାଇ, ମୋର୍ ଦେହ ଟିକେ ଖରାପ ଥିଲା, ତ ମୁଇଁ ଟିକେ କଣ୍ଟିନ୍ୟୁ କରି ନି ପାରନି। ତ ମୋର୍ ସର୍ଟ ଭିଡିଓ ମୁଇଁ ଅପଲୋଡ କରିଥିନି କେତେଟା, ଆପଣମାନେ ତ ସର୍ଟ ଭିଡିଓ ବି ନି ଦେଖବାର୍। ପ୍ଲିଜ୍ ମୋର୍ ସର୍ଟ ଭିଡିଓ ବି ଦେଖୁନ୍, କେନ୍ତା ଲାଗୁଛି କହୁନ୍। ଲାଇକ୍, ସବସ୍କ୍ରାଇବ୍, ସେୟାର ତ କରବେ ହିଁ କରବେ, ବାକି ମୋର୍ ଭିଡିଓ କେନ୍ତା ଲାଗୁଛି କମେଣ୍ଟ ବି କରୁନ୍। ତାର୍ ପରେ ସିନେ ମତେ ମୋଟିଭେଟ୍ ମିଲବା ଯେ ମୁଇଁ ଆଗକେ ଭଲ୍ ଭଲ୍ ଭିଡିଓ, ଭଲ୍ ଭଲ୍ ସର୍ଟ ଭିଡିଓ ବି ବନେଇ କରି ଆପଣମାନଙ୍କୁ ଦେଖେଇ ପାରମି। ତ ସୋ ଫ୍ରେଣ୍ଡସ୍, ଏବେ ଫିଲହାଲ ମୁଇଁ ଏତ୍କି ହିଁ କହେବାର୍ ଲାଗି ଚାହୁଁଥିନି। Bye bye, good night. ହେ ଫ୍ରେଣ୍ଡ, ଦେଖୁନ୍, ଏଇଟା ଗୁଟେ ମୁଇଁ ବ୍ଲୁଟୁଥ୍ଟେ ଆନିଛେଁ। ବହୁତ ପଇସା କିଛି ହେତା ନି ଦେଇ, 200 ଟଙ୍କା ଦେଇଛେଁ ମାତ୍ର। ଏନ୍ତା ଭିଡିଓ ଫିଡିଓ ଟିକେ ଏଡିଟିଂ ଫେଡିଟିଂ କଲା ବେଲେ ଟିକେ ଦରକାର ପଡ଼ବା ମତେ, ହେଥିର୍ଲାଗି ଆନିଛେଁ। ଭାବନି କି ଚାଲ ଏଇ କ୍ଲିପ୍ରେ ଆଡ଼୍ କରିଦେସି। ଆପଣମାନେ ନି କହେବେ ଯେ ଫିନ୍ କାଣା କାଣା ଅର୍ଡ଼ର କରିଦଉଛନ୍ ଆର୍ ଭିଡିଓ ବନେଇ ଦେଇ ଦଉଛନ୍ ବୋଲି। ହେନ୍ତା ତ କିଛି ଭାବି କରି ନାଇଁ ଦେଇ, ବାକି ଟିକେ ଚାଲ ଦେଖିଦେସି ମୋର୍ ବ୍ଲୁଟୁଥ୍ ବୋଲି ଭାବନି। ବ୍ଲୁଟୁଥ୍ ମାନେ ହେଡ଼ଫୋନ୍, ଆପଣମାନେ ଦେଖିକରି ଜାନବେନ। ଦେଖୁନ୍ କେନ୍ତା ଲାଗୁଛେ, କମ୍ ପଇସା ଦିଆ ହେଇଛେ, ବାକି ଭଲ୍ ଲାଗଲା ମତେ। ତାର୍ ସାଉଣ୍ଡ କ୍ୱାଲିଟି ଭଲ୍ ଅଛେ। କେନ୍ତା ଲାଗଲା ଆପଣକେ କହେବେ। So friend, good night.